ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ସୁଷମା ମୋର୍ ଭିଡିଓକେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ବନେଇଛେଁ ମୁଇଁ ଷ୍ଟାର୍ଟିଂରୁ ଭନିଲା କ୍ରିମ୍ ହାର୍ଟ ସେପ୍ର। ଆଉ ହାର୍ଟ ସେପ୍ର ତ ମତେ ବହୁତ ମୁସ୍କିଲ୍ ଲାଗ୍ସି, ଫିର୍ ବି ଭୈୟା ନିନ ତ ମୁଇଁ ଟ୍ରାଏ କରିଛେଁ ବନାବାର୍। ଆଉ ଭିଡିଓଟା ଲାଷ୍ଟ ତକ୍ ଦେଖବେ, କେନ୍ତା ବନିଛେ ଯେ କମେଣ୍ଟରେ ପ୍ଲିଜ୍ ବତାବେ। ଆଉ ଯେନ୍ ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍ରେ ଦେଖୁଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ମାନେ ପୁରୁଣା ଅଛନ୍, ସେମାନେ ଲାଇକ୍ କରବେ, କମେଣ୍ଟ, ସେୟାର କରବେ। ତ ଭିଡିଓକେ ସ୍କିପ୍ କରିକିନା ଦେଖବେ ବେଲେ ଜାନି ନି ପାରନ୍, ଷ୍ଟାର୍ଟିଂରୁ ଦେଖବେ ବେଲେ କେନ୍ତା ବନାଲି କାଣା ଯେ ଦେଖି କରି ଜାନବେ, ନିଜେ ବି ବନେଇ ପାରବେ। ଆଉ ଇଟା ମୁଇଁ ସୁଗର ପେଷ୍ଟର ଛୋଟ୍ ଛୋଟ୍ ଫୁଲ୍ ମାନେ କାଟୁଛେଁ, ହେଥିରେ କଟିଂର ଏଇଟା ଆଏସି ଆମର୍, ସେଥି ମୁଇଁ କାଟୁଛେଁ। ବହୁତଟେ ଲାଗିଥିଲା। ଲାଷ୍ଟ ତକ୍ ଦେଖୁନ୍, କେନ୍ତା ଲଗେଇଛେଁ, ଦେଖବେ ଜାନବେ। ଏନ୍ତା କଟିଂ ଫଟିଂ ଦେଖବେ ବେଲେ ତ ଜାନି ନି ପାରନ୍ କେନ୍ତା ଫୁଲ୍ ଏ କାଣା ଏ ଯେ। ତ କେକ୍ଟା ଦେଖବେ ବେଲେ ଜାନି ପାରବେ କେନ୍ତା ଫୁଲ୍ କଟା ହେଇଛେ, କେନ୍ତା ଲାଗିଛେ ଯେ। ରେଡ୍ କଲର୍ର ଆଏ ଇଟା। ଆଉ 1 କିଲୋର ଥିଲା ହାର୍ଟ ସେପ୍ର, ଆଉ ହେଥିରେ ରେଡ୍ ଫୁଲ୍ ଲାଗିଛେ ଆଉ ରେଡ୍ ରୋଜ୍ ଲାଗିଛେ। ସେଟା ସୁଗର ପେଷ୍ଟର ଲାଗିଛେ, କ୍ରିମ୍ର ନୁହେଁ। ସେଟା ମୁଇଁ କାଟି ସାରଲି। ଆଉ ଇଟା ତଲେ ଏନ୍ତା ରିବନ୍ ଲାଗିଥିଲା, ସେ ଫଟୋ ଦେଇଥିଲେ, ହେନ୍ତା ବନାବାର୍ ଲାଗି କହିଥିଲେ। ତ ରେଡ୍ କଲର୍ର ଇଟା ରିବନ୍ ଲଗଉଛେଁ। ଆଉ ଇନେ ସେ ଯଶ୍ ଅଛେ, ଯେନ୍ ମୁଇଁ ଥରେ ତାର୍ ଭିଡିଓ ଛାଡ଼ିଥିଲି ହେଇ, ଆସିକିନା ଚକୋଲେଟ୍, ଚୋକୋ ଚିପ୍ସ ଇ ସବୁ ଖାଉଥିସି ବେଲେ ହେଟା ମୁଇଁ ଗାଲି କରୁଛେଁ ତାହାକେ, କାଏଁ ସବୁବେଲେ ଖାଉଥିସି, ତୋର୍ ଦାଁତ୍ କୁହିଗଲାନ, ଏନ୍ତା ହେଲାନ, ସେନ୍ତା ହେଲାନ କହିକି। ଆଉ ଏଇଟା ମୁଇଁ ଫୁଲ୍ ଲଗଉଛେଁ। ତ କେନ୍ତା ଲାଗୁଛେ ଡିଜାଇନଟା, ଲାଷ୍ଟ ତକ୍ ଦେଖବେ ଆଉ କହେବେ କମେଣ୍ଟରେ। ଫାର୍ଷ୍ଟ ଟାଇମ୍ 1 କିଲୋ ହାର୍ଟ ସେପ୍ ଏତେ ବଡ଼ଟା ବନେଇଛେଁ। ଆଉ ଭୈୟା ନିନ ବେଲେ ଇ ସବୁ ମତେ ହିଁ କରି ପଡୁଛେ। ଆଉ କରବି ବେଲେ କାନ ଶିଖ୍ବି, ନି କଲେ କେନୁ ଶିଖ୍ବି? ହେଥିଲାଗି ମୁଇଁ ବି ଅର୍ଡ଼ର୍ ଆଏସି ବେଲେ ମୁଇଁ ହଁ ବନେଇ ପକାବି କହେସି ଆଉ ଟ୍ରାଏ କରସି। ଆଉ ଟ୍ରାଏ ବି ମୋର୍ ଠିକ୍ ହେସି। ଆଉ ଇଟା ଜେଲ୍ ଏ, ହ୍ୱାଇଟ୍ ନୁଗେଲ୍ ଜେଲ୍ ଏ, ଇଟା ସବୁ ଲଗଉଛେଁ। ତ ଫାଇନାଲି ଇଟା ବନିଗଲା, ଭନିଲା ହାର୍ଟ ସେପ୍। ଆଉ କେନ୍ତା ଲାଗୁଛେ ଯେ ବତାବେ ପ୍ଲିଜ୍ କମେଣ୍ଟରେ। ଆଉ ତାର୍ ସାଙ୍ଗେ ଇଟା ଅନଲାଇନ୍ କେକ୍ ଥିଲା, ଇଟା କଫି ଫ୍ଲେଭର୍ର ଥିଲା, କଫି ପିସ୍ତା କେକ୍ ଥିଲା, ଅନଲାଇନ୍ ଫଟୋ ଆସିଥିଲା। ଆଉ ଇ ଯେନ୍ ପତରଟା ଲାଗିଛେ, ଇଟା ଖାଇବାର୍ ବାଲା ପତର୍ ଏ ଆଏସି। ଆଉ ଇଟା ରେଡ୍ ଭେଲଭେଟ୍, ଇଟା ବି ଅନଲାଇନ୍ ଅର୍ଡ଼ର୍ ଥିଲା ରେଡ୍ ଭେଲଭେଟ୍ର। ତ ଇ ସବୁ ଆଜି ବନିଥିଲା। ଆଉ ବି ବନିଥିଲା କାଉଣ୍ଟର୍ କେକ୍ ଯେ, ସବୁଦିନ ତ କାଉଣ୍ଟର୍ କେକ୍ ଦେସି କହିକିନା ନି ଦେଇ, ଯେନ୍ ଯେନ୍ଟା ଟିକେ ମତେ ସ୍ପେଶାଲ୍ ଲାଗଲା, ହେ ସବୁ ନୂଆ ନୂଆ ଡିଜାଇନ୍ ଯେନ୍ ଲାଗଲା, ହେ ସବୁ ଦେଇଛେଁ। ତ ଆଜି ଇ ସବୁ ବନିଥିଲା ସ୍ପେଶାଲ୍, ଆମର୍ ଅନଲାଇନ୍ ଥିଲା। ଆଉ ଆମର୍ ଇନେ ବୁକେ ବି ମିଲସି ଏନ୍ତା ରୋଜ୍, ଚକୋଲେଟ୍ ଇ ସବୁର, ହେଥିଲାଗି ମୁଇଁ ଇଟା ଛାଡ଼ିଛେଁ। ତ ଯାହାକେ ଯଦି ଦରକାର ଏନ୍ତା ବୁକେ ଏନ୍ତା ସବୁ, ତ ଆମର୍ FMPରେ କଣ୍ଟାକ୍ଟ କରିପାରବେ, ଝାରସୁଗୁଡ଼ାରେ ଅଛେ। ତ ଚାଲୁନ୍, ଇନେ ଭିଡିଓଟା ଏଣ୍ଡ କରୁନ୍। ଆଉ କାଣା କହେବି, ବାଏ।